ଗୁଟେ କାଟ୍ମା। ଲାଲ୍ ଲାଲ୍ ଧୁଇଦେମା, ଯେନ୍ ବାହାରି ଯାଉଛେ। ଭଲ୍ ଲାଲ୍ ଲାଲ୍ ରହିଥାଏ, ମାଟ୍ ମୁଟା ସବୁ ଭଲ୍ କରି ଧୁଇଦେମା। ଇଟା ମେଥି ଗ୍ରାଇଣ୍ଡରରେ ପିସା ହେଇକରି ତାର୍ ଗୁଣ୍ଡ କରିକି ରଖିଛେଁ। ଇଟାକେ ରାତିରେ ବୁତରେଇ ଦେଇକରି ସଖାଲୁ ଗ୍ରାଇଣ୍ଡର ନ ପିସ୍ମା। ଦେଖ, ଇଟା ରାତିରେ ବୁତରେଇ ଦେଇଥିଲି କାଚ ଗିନାରେ, ଆଉ ଇଟା ଇ ବାଟ୍ମା। ହେଲୋ ଦୋସ୍ତ, ଜୟ ଜଗନ୍ନାଥ। ମୁଇଁ ଭଲ୍ ଅଛେଁ, ଆପଣମାନେ କେନ୍ତା ଅଛନ୍? ଭଗବାନଙ୍କର କୃପାରୁ ଆପଣମାନେ ବି ଭଲରେ ଥାଉନ୍। ଆଉ ଇଟା ମୁଇଁ ଇ ଚାମଚରେ ଚାମଚେ ଇଟା ମେଥି ନେଇଛେଁ, ରାତିରେ ବୁତରେଇ ଦେଇଥିଲି। ଇଟା ଗ୍ରାଇଣ୍ଡର ନ ପିସିଦେମା। ଇଟା ପାଞ୍ଚଟା ମନ୍ଦାର ଫୁଲ୍ ନେଇଛେଁ, ଗୁଭାଟା। ଆଉ ଇଟା ଆଲବିରା ଗୁଟେ ନେଇଛେଁ, ଇଟା କଢ଼ି ପତ୍ତା ନେଇଛେଁ ମୁଠେ, ଆଉ ସେଟା ଲିମ୍ ପତ୍ର ନେଇଛେଁ ଅଧା ମୁଠା। ଲିମ୍ ପତ୍ର ଆଉ ହେ ଦୁଇଟାକେ ପହେଲାରୁ ପିସିଦେମା, ଆଉ ତାପରେ ଦେଖଉଛେଁ। ଦେଖ, ଇଟା ମୁଇଁ ବାଟି ଦେଲିନ, ଇଟାକେ ଛାନି ନେମା ଟିକେ। ଛାନିକେ ଦେଖଉଛେଁ। ଦେଖ, ଇଟା ସବୁ ଛାନି ଦେଲିନ, ଆଉ ଇଟା ତାର୍ ଛାଲି ମାନେ ଇଟା ରହିଗଲା, ଇଟାକେ ଅଲଗେଇ ଦେମା। ଇଟା ଘରେ ଅଛେ ବୋଲି ମୁଇଁ ଏତେଟେ ଦେଇ ଦେଇଛେଁ ଆଲୋଭେରା, ଯାର୍ନ ଥିବା ସେ ଘିନିକରି ଯେ ବ୍ୟବହାର କରୁଛେ, 2 ଚାମଚ ଦେଲେ ବି ହେବା। ଇଥିରେ ଦେଇଦେମା ମେଥି। ଆଲୋଭେରାର ସବୁ ଛାଲିକେ ବାହାର କରିଦେଲି, ଏଟା ଭିତରଟା, ଆଉ ଏଟା ମନ୍ଦାର ଫୁଲ୍ ଦେଇଦେମା ଆଉ ଗ୍ରାଇଣ୍ଡରରେ ପିସିଦେମା। ଦେଖ, ଏଟା ପୋଲିସ୍ କରି ସବୁ ବାଟିଦେଲି, ଆଉ ସବୁ ଭିତରେ ରୁପିଦେମା। ଦେଖ, ଏଇଟା ସବୁ ହେଇଗଲା। ଏଇଟା ଏତକର୍ ବାଲେ ଲଗେଇ ଦେଇକରି ଘଣ୍ଟେ ପରେ ଧୁଇଦେମା। ରହୁଛେଁ, ଜୟ ଜଗନ୍ନାଥ।